Hey guys, welcome to my YouTube channel. Hi, Mukesh official blog. ତ ଆଜି ଆମେ ଆମର୍ ଚ୍ୟାନେଲ୍ର ଫାର୍ଷ୍ଟ ବ୍ଲଗ୍ କରବାକେ ଯାଉଛୁଁ, ଆମର୍ କଳାହାଣ୍ଡି ଜିଲ୍ଲାର କର୍ଲାମୁଣ୍ଡା ବ୍ଲକ୍ର ବେଲଖଣ୍ଡି ଶିବ ମନ୍ଦିର। ତ ଆସୁନ୍ ଯିମା, ଆର୍ ସେନେ କାଁ କାଣା ଅଛେ ଆମେ ତମକୁ ଆଗକେ ଦେଖାମୁ। ତ ଭିଡ଼ିଓକେ ଷ୍ଟାର୍ଟ କରୁଁ। କର୍ଲାମୁଣ୍ଡାର ଗୁଟେ ରାସ୍ତା, ଯେନ୍ଟାକି ଆମେ ଯାଉଛୁଁ, ଦେଖିପାରୁଥିବେ, ଟିକେ ସ୍ପିଡ଼ରେ ଯାଉଛୁଁ, ଜଲ୍ଦି ପହଞ୍ଚିବାର ଲାଗି। ଭିଡ଼ିଓଟା ବହୁତ ହି ଲମ୍ବା ହେଇଯିବା, ତ ଇ ଜାଗାରେ ମୁଇଁ ଟିକେ ସ୍ପିଡ଼ କରି ଆଗକେ ବଢ଼େଇ ଦଉଛେଁ, ତମେ ଦେଖି ପକ। ସୋ, ଆମେ ବେଲଖଣ୍ଡି ବ୍ରିଜ୍ ପାଖ୍କେ ପଲେଇ ଆସିଲୁନ। ତ ଗାଇସ୍, ଆମେ ଏବେ ବେଲଖଣ୍ଡି ବ୍ରିଜ୍କେ ପହଞ୍ଚି ସାରଲୁନ। ତ ବହୁତ ବହୁତ ଭଲ୍ ସିନ୍ ମାନେ ଇନ ଅଛେ ବେଲଖଣ୍ଡି ବ୍ରିଜ୍ରେ। ତ ଟିକେ ଟିକେ ଝଲକ ତାର ଦେଖି ପାରୁଥିବ ତମେ। ଏବେ ଚାଲ ଆଗକେ ଯିମା। ସୋ ଫାଇନାଲି ଆମେ ପହଞ୍ଚି ସାରିଛୁଁ ବେଲଖଣ୍ଡି ଶିବ ମନ୍ଦିର। ତମେ ଦେଖିପାରୁଥିବ, ଇଟା ଏଣ୍ଟ୍ରି ଗେଟ୍। ତ ଭଲ୍ କିନା ଟିକେ ତମକୁ ଦେଖେଇ ଦଉଛେଁ। ଗେଟ୍ଟା କେତେ ସୁନ୍ଦର ଲାଗୁଛେ, ଦେଖିପାରୁଥିବ। ଇଟା ଲକଡାଉନର ଲାଗି ଗେଟ୍ଟା ବନ୍ଦ ଅଛେ, କାହାକେ ନାଇଁ ଛାଡ଼ବାର୍। ତ ଆମେ ଇଟା ମନ୍ଦିର ଭିତରେ ଅଛୁଁ, ଦେଖିପାରୁଥିବ। ଇଟା ଆମର ଚନ୍ଦନ ଭାଇ। ତ ମନ୍ଦିରର ସିନ୍ ବି ଟିକେ ଦେଖ, ବହୁତ ଭଲ୍ ଅଛେ। ତମେ ବି ଚାହେଁବ ତ ଇନକେ ବୁଲି ଆସି ପାରବ। ଆମେ ଡିସ୍କ୍ରିପସନ୍ରେ ଆଡ୍ରେସଟା ଦେଇଦେମୁ। ଚାଲ, ତମକୁ ବ୍ୟାକ୍ କ୍ୟାମେରାରେ ଦେଖଉଛେଁ। ତ ଇଟା ଯେନ୍ ଦେଖୁଛ, ଇଟା ହଉଛେ ପ୍ରଭୁ ଶିବଙ୍କର ମନ୍ଦିର। ବୃଷଭ ଅଛନ୍, ଦେଖିପାରୁଥିବ, ବହୁତ ସୁନ୍ଦର ଲାଗୁଛେ। ଇଟା ଯେନ୍ ଦେଖୁଛ, ଶିବ ମନ୍ଦିରର ସାମ୍ନାରଟା। ଇଟା ହଉଛେ ପ୍ରହର ମଣ୍ଡପ, ଯେନ୍ ଭିତରେ କି ଆମର ଚିକୁ କିନ୍ଦ୍ରୁଛେ, ଦେଖିପାରୁଥିବ, ହାଏ କରୁଛେ। ଚାଲ, ଏବେ ତମକୁ ଦେଖଉଛୁଁ ଇନର୍ କିଛିଟା ଝଲକ, ଦେଖିପାରୁଥିବ, ଯେନ୍ତା କି ପ୍ରହର ମଣ୍ଡପ, ମା ଚଣ୍ଡୀ ଦେବୀଙ୍କର ମନ୍ଦିର, ବହୁତ ସୁନ୍ଦର ଲାଗୁଛେ। ତାପରେ ଦେଖୁନ୍, ଆଉ ଗୁଟେ ଶିବ ମନ୍ଦିର, ଯେନ୍ଟା କି ତାର ସାମ୍ନାରେ ଏଖା ଅଛେ। ଆଉ ଇଟା ଯେନ୍ ଦେଖୁଛ, କେତେ ସୁନ୍ଦର ଲାଗୁଛେ, ମା ଚଣ୍ଡୀ ଦେବୀଙ୍କର ମନ୍ଦିର, ବହୁତ ସୁନ୍ଦର ଲାଗୁଛେ, ଦେଖିପାରୁଥିବ। ଦେଖିପାରୁଥିବ, ବହୁତ ଭକ୍ତମାନେ ଇ ମନ୍ଦିରକେ ପୂଜା କରି ଆସିଛନ୍ ଆଉ ବହୁତ ଶ୍ରଦ୍ଧାର ସହିତ ପୂଜା ବି କରୁଛନ୍। ବହୁତ ଭଲ୍ ଲାଗୁଛେ ଦେଖିକିନା। ଆଉ ଇନ ଦେଖିପାରୁଥିବ, ଇ ଦୁକାନରେ କେତେ ଭଲ୍ ଭଲ୍ ଶିବ ମନ୍ଦିରର ଫଟୋ ମାନେ ବି ଅଛି, ଯେନ୍କି ଆମର ଚନ୍ଦନ ଭାଇ କିଣୁଛନ୍। ତ ଏବେ ଆମର ଅକ୍ଷୟ ଭାଇ ଆଉ ଆଦିତ୍ୟ ମନ୍ଦିରକେ ଦର୍ଶନ କରବାର୍ ଲାଗି ଯାଉଛନ୍। ଦର୍ଶନ ସାରିକିନା ଆସ୍ଲା ପରେ ବୃଷଭନେ ଏବେ ଇଟା ସେଲଫି ନଉଛନ୍, ଦେଖିପାରୁଥିବ। ତ ଇଟା ଆମେ ମନ୍ଦିରରୁ ବାହାରି କରି ଯାଉଛୁଁ ନଦୀ ଆଡ଼େ। ତମକୁ ଚାଲ ବ୍ୟାକ୍ କ୍ୟାମେରାରେ ଦେଖେଇ ଦଉଛେଁ ସିନ୍ଟା କେନ୍ତା ଅଛେ ଯେ ନଦୀ ଆଡ଼େ। Hi guys, मैं कभी जाता हूँ। ଦେଖିପାରୁଥିବ, ସିନ୍ଟା କେତେ ଭଲ୍ ଲାଗୁଛେ। ଇନକେ ତମେ ମାନେ ବି ଥରେ ବୁଲି ଆସ, ଦେଖବ ବହୁତ ଭଲ୍ ଲାଗବା ଆଉ ବହୁତ ଏନ୍ଜୟ ବି କରବ। ତ ଇଟା ଦେଖ, ଆମେ ନଦୀ ନ ଅଛୁଁ, ଇଟା ଚିକୁ ବି ଅଛେ, ଟାବଲ୍ ବି ଧରିଛେ, ଗାଧମୁ ବୋଲିକରି ଆସିଛୁଁ ଆମେ ଇଟା ନଦୀକେ। ତ ଦେଖିପାରୁଥିବ ଇଟା ସିନ୍, ଇଟା ବ୍ରିଜଟା ବନୁଛେ, ଅଧା ଅଧା ହେଇଛେ। କେତେ ସୁନ୍ଦର ଲାଗୁଛେ ସିନ୍ ଦେଖବାର୍ ଲାଗି, ବହୁତ ହି ଭଲ୍ ଲାଗୁଛେ। ନଦୀ ବି ଅଛେ, ସ୍କାଏ ବି ବହୁତ ଭଲ୍ ଲାଗୁଛେ ଦେଖବାର୍ ଲାଗି। ଗାଇସ୍, ଆମେ ଏବେ ଗାଧି ବି ସାରନୁ, ଆଉ ଫାଇନାଲି ଆମର୍ ବ୍ଲଗ୍ଟା ଇନେ ସରିଯିବା। ତ ଆଗକେ ନେକ୍ସଟ ବ୍ଲଗ୍ରେ ଆମେ ତମକୁ ଦେଖାମୁ କେନ୍ ଜାଗା ଯିମୁ ଯେ। ଆର୍ ତମେ ଇ ଜାଗାକେ ବୁଲି ଆସ୍ବ ବଏଲେ ଜାନିପାରବ ଇ ଜାଗାର ଫିଲିଙ୍ଗସ୍ ଇନେ କେନ୍ତା ଲାଗ୍ସି ଯେ। ସିନ୍ ବି ବହୁତ ଭଲ୍ ଭଲ୍ ଜିନିଷ୍ ଅଛେ ଇନେ, ଦେଖି ବି ପାରୁଥିବ ଟିକେ।